ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ନିନି ଇନୁ ଉଠି ଗଲାନ, ତାର ବାପା ସାଙ୍ଗେ କେନ୍ତା ଗେଲ ହଉଛେ। ଆଉ ସେନୁ ବି କିନି ମୋର୍ ଭାଇ ପୁରା ପାଠ ପଢବାର୍ ଲାଗି ବସି ଗଲାନ। କେଁ ହେଲା ଯେ କି ଆଜ୍ଞା ନେଇ ଦେବେ ଆଜ୍ ବାବୁକେ। ଆଉ ବାବୁ କିନି ପୁରା ସକାଲୁ ତାର ବାପାକେ ଏଖା ଉଠାଲାନ, ବାପା ଚାଲଲା ତମେ ନେଇ ଦେବ ଏଖା ବଏଲା। ଆଉ ହେଥିର ଲାଗି ନିନି ବି ଉଠି ପଡଲା, ନହେଲେ ଶୁଇଥିତା ତାଲି ସେ ଟିକେ। ବେଲେ ଆମରି ଜୋର ଜୋର ସେ ଗୋଗାସି ନି ବେଲେ ଉଠି ପଡଲା ଏଟା। ଆଉ ବାବୁ ଲାଗି ମୁଇଁ ଚକେଲ ବନେଇଦେଲି ନ, ତାର୍ ଲାଗି ସକାଲୁ ବନେଇଦେଲି, ତାମାନେ ନେଇକରି ଗଲା, ଖାଇକରି ଗଲା। ଆଉ ଆମରଟା କିନି ଆଜ୍ଞା ଅଛନ୍ ବେଲେ ଥଣ୍ଡାଟା ଭଲ୍ ନି ବୋଲନ୍, ଆମେ ଯେ ଆଡଜଷ୍ଟ କରି କରି ଖାଇଦେସୁଁ, ବାକି ସିଏ ନେଇ ଖାନ୍ ବେଲେ କିନି ମୁଇଁ ଗଧା ପଧା କରମି, ତାପରେ କିନି ତାହାକୁ ଦେମି ଖାଇବେ ଗରମ ଗରମ, ସବେ ଖାଇମୁ ନ କହ ତ। ଖାଲି ବାବୁ ଲାଗି ମୁଇଁ ବନେଇ ଦେଇଛେଁ। ଆଉ ଏଇଟା ଦେଖୁନ୍, ତାର ବାପା ନେଇ ଦେଇଛନ୍। ଆଉ ତାର ବାପା ଆସିଛନ୍ ଯେ ତାର ବାପା ସାଙ୍ଗେ ଖାଉଛେ, ତାର ବାପା ସାଙ୍ଗେ ଗାଧମା ଚାଲ ବାପା ବୋଲଛେ। ପୁରା ଯେତେବେଲେ ଖାଇମି ବେଲେ ସେତେବେଲେ ଖାଇମି ବୋଲଛେ, ଯେହିଁ ଗଲେ ଲମୁଛେ ପୁରା ଯିବାର ଲାଗି। ବେଲେ କିନି ଏଇଟା ଚାଲ ତମେ ନେଇ ଦେବ ବୋଇଲେ। ଆଉ ଯାହାକେ ହେଲେ ବି ବାପା ବୋଲବା କି ମା ବୋଲବାଟା ହେଲେ କାଣା ଆଉ କହ, ପୁରା କେତେ ପିଆର କରସନ୍। ବେଲେ ହେତର ଲାଗି ଏଇଟା ବି କିନି ଆଜ୍ଞା ପୁରା ହଇରାଣ ହେଇକରି ଏଇଛନ୍ ବେଲେ କିନି ପୁରା ବହୁତ ଝୁମରା ଲାଗୁଥାଏ, ହେଲେ ବାବୁ ଲାଗି ବୋଲି ଉଠବାର୍ ଲାଗି ପଡଲା। ଆଉ ଆସିକରି ଦେଖୁନ୍, ଫେର୍ ଚେଞ୍ଜ କରି ଦେଇକରି ନିନିକେ ଫେର୍ ମୁଇଁ ତେଲ୍ ଫୁଲ୍ ଲଗେଇ ଦେଇଥିଲି ନ, ଗଧା ପଧା ମୁଇଁ ବି କରିଦେଇଥିଲି ନ। ତାମାନେ ନେଇଦେଲି ବେଲେ ମୁଇଁ ଗାଧି ପାଧି ଦେଲି, ବାବୁ ଧୋଇଥିଲେ ନିନିକେ, ତାପରେ ତେଲ୍ ଫୁଲ୍ ମଖେଇ ଦେଲି ବେଲେ କିନି ଆସିକରି ଏଇଟା ଧରଲେ। ଆଉ ମୁଇଁ ବନାମି ନାସ୍ତା ଇହାଦେକା ଚକେଲ, ଯେନ୍ଟା କି ତାମାନେ ବି ବ୍ରସ୍ ଫ୍ରସ୍ କରିଯିବେ। ଆଉ ହେନ୍ତା କରି କରି କିନି କାମ୍ ହେଇଯାଏସି ନ। ଆଉ ଆଜ୍ଞା ଥିଲେ ତ ଟେନସନ୍ ନି ଲାଗେ ନ, କାହେଲେ କହ ତ ମୁଇଁ ପୁରା ସୁସ୍ତା କାମ୍ କରସି, ପୁରା ମୋର୍ ମଏନ୍ ଭଏର୍ ଭଲିଆ କାମ୍ କରସି। ଆଉ ମୁଇଁ ବାବୁକେ ଧରାଲେ କିନି ପୁରା ହରବର ତରବର, ଖେର୍ ରିସ୍ମି ହେଇଯିବା କେଁ, କାଁ ବୋଲବା କେଁ ବୋଲି କରି କିନି ମୁଇଁ ପୁରା ଡରେ। ପିଲା ଲୋକକୁ କିନି କହ, ଦେଖ ଏଇଟା ସିନ ତାର ବୁଆ ଯେ ନେଇ କିନି କହ, ପିଲା ଛୁଆର ତାର ବୁଆ ଯେ ତାକେ କିଛି ନି ଲାଗେ ନାଇଁ କି, ଧର୍ମି, ତାକର ଗୁଟେ କର୍ତ୍ତବ୍ୟ ଏ। ଆଉ ମୋର୍ ଭାଇର କାଣା କହ ତ ମଜବୁରି ଏ, ମଜବୁରି ନି ବୋଲବ କେଁ, ପିଆର ତ ଅଛି, ମାମୁଁ ଏ, ଆଉ ନି ହେଲେ କରବା କେଁ। ବେଲେ ପୁରା ଗୁଟେ ମତେ ଅଲଗା ଲାଗ୍ସି କହ ତ, ପିଲା ଲୋକକେ କାଣା ହେଲେ କାମ୍ ବର୍ଗିମି ଭଲିଆ ମତେ ହେନ୍ତା ଲାଗ୍ସି। ବେଲେ ଧରସି ନ ବେଶୀ କରସି ବିଚରା। ଆଉ ତାପରେ ଇନୁ ମୁଇଁ ଛଟପଟ ପୁରା କରି ପକଉଛେଁ ଚକେଲ। ଦେଖୁନ୍, ପୁରା ଗୁଟେ ଖୁରି ହେବା। କାଁ ହେଲେ କହ ତ ଆମର ଆଜ୍ଞା ତ ତିନ୍ ଚାର୍ ପଟ ଏକାଥରକେ ଖାଇଦେବେ ନ, ବାବୁ ବି ଚାର୍ ପାଞ୍ଚ ପଟ ଖାଇଦେସି। ହେନ୍ତା କରି କରି ହେବା, ଏଇଟା କେତେ ପଟ ହେବା ଯେ କିଏ ଜାନି। ବେଲେ ହେତର ଲାଗି ଆଉ ଏଟା ଚଣ୍ଡୀ ଟିକେ ତତେ ବାହାଡ଼ ବେଲେ ଶୁନବାର୍ ନି କିଛି ନି ବୋଲି ଏଟା ମୁଇଁ ରିସ୍ମି ହଉଥିନି ବେଲେ ମତେ ପଲା ବୋଲୁଥିଲା। ଆଉ ଏଟା ଚଟନି ବାଟୁଥିଲା, ତାମାନେ ବିଚରା ବହୁତ ହେଲ୍ପ କରସି, ବହୁତ ଭଲ୍ ଏ କହ ତ। ବେଲେ ହେତର ଲାଗି ମତେ ଭଲ୍ ନି ଲାଗେ। ଦେଖ ତ, ସେ ପଢବାର୍ ଲାଗି ଇନୁ ପଢୁଥିଲା ଆଗଲିନୁ, ବେଲେ ଭଡ଼ା ରହିକରି ଆଉ ଆମେ ରହେମୁ ବୋଲି ବେଲେ କିନି ଆମର୍ ସାଙ୍ଗେ ରହେବୁ ରେ, ଅସୁବିଧା ସୁବିଧା କାମ୍ କବାର୍ କରବୁ ରହେବୁ ବୋଲି ହଁ ବୋଲିଦେଲା। ଦେଖ, ଆଉ ତାର୍ ପଢାକେ ତାମାନେ ଯଦି ଡିଷ୍ଟର୍ବ କରମୁ ଆମେ ବେଲେ ଭଲ୍ ଏ କେଁ କହ? ବେଲେ ହେତର ଲାଗି। ଆଉ ଇନୁ ମୋର୍ ଚକେଲ କିନି ଗୁଟେ ଗୁଟେ ଥର ଉସ୍କୁଥିଲା ଆଉ ଗୁଟେ ଗୁଟେ ଥର ଉସ୍କେନି। ଏଟା ମତେ ବି କହୁଥିଲା ଯେ ଯେନ୍ ଦିନ ତୁଇ ଭିଡିଓ ବନାସୁ ତୋର୍ କିଛି ଜିନିଷ୍ ଭଲ୍ ନି ହୁଏ। ଦେଖ, ଯେନ୍ ଦିନ ପୁରୀ ବନଉଥିସି ସେଦିନ ଭିଡିଓ ବନାମି ବୋଲୁଥିସି ବେଲେ ପୁରୀ ଏକା ଲଟକି ଯାଉଥିସି। ଯେନ୍ ଦିନ ଚକେଲ ବନାମି ବୋଲେ ଏଇଟା କହୁଥିଲା ମତେ ଯେ କିନି ଦେଖ ଚକେଲ ବନଉଛୁ, ଭିଡିଓ ବନଉଛୁ ଯେନ୍ ଦିନ ସେଦିନ ଚକେଲ ବନେଇଛୁ ହେଲେ ଉସ୍କିବାର୍ ନି ଦେଖ ବୋଲୁଥିଲା। ଆଉ ତରସର ପୁରା ଦୁଇ ତିନିଟା ଉସ୍କିଲା ନ, ହେଲେ ଫେର୍ ଛୋଟ ଛୋଟ କରିଦେସି, ମଝିନ ଦେଇଦେଲେ କିନି ହେନ୍ତା କରି ଖେଇ ଦେମୁ ନ। ମୁଇଁ ଯେ ଉଷ ଦେଇକରି ବନଉଥିନି ବହୁତ ବଢିଆ ହେବା ଉସ୍କିବାରେ ବୋଲୁଥିନି ବେଲେ ହେଲାନି ଏକା। ବେଲେ ହେଟା ଥିଲା କଥା। ତାପରେ କିନି କାଣା ନୁ ଆମେ ଖାଇ ପିଇ ଦେଇ ସାରିଲା ପରେ ଯାଇକିନି ମୁଇଁ ଟିକା ପାଉଡର ଲଗାମି, ପୁରା ବହୁତ ଭୁକେ ହେଇଯାଇଥିଲି ନ। ଦେଖ, ମୁଇଁ ଗଧା ପଧା କଲି, ନିନିକେ ଖୁଆଲି, ତାହାକେ ତେଲ ଫୁଲ ଲଗାଲି। ଆଉ ଏଟା କେତେ ମନୁ ବଡ ହେଇଗଲୁ ନ ବୋଲୁଥିନି, ଏଟା ବାବୁକେ କହୁଥିନି। ବେଲେ ଫାଇନାଲି ମୁଇଁ ବନେଇ ବୁନା ସାରିଲି, ଆଜ୍ଞା ବି ଏକାଥରକେ ଗାଧି ଦେଲି ନ, କାହେଲେ କି ପାଟନାଗଡ଼ ଟାଉନ ଭିତରକେ ଯିବେ ଟିକେ ଯେ, ଆମେ ତ ପାଟନାଗଡ଼ ନ ଅଛୁ, ବାକି ଟାଉନ ଭିତରକେ ଯିବେ। କାଣା ହେସି କହ ତ, ଗାଁ ନ ଥିଲେ ବେଲେ କିନି ବାହାରଲେ ପାଟନାଗଡ଼କେ ଯିମି, ଇନକେ ଯିମି ବୋଲିକରି ହେଇଯାଇଛି ବେଲେ ହେତର ଲାଗି। ଆଉ କିନି ଏଇଟା ଦେଖୁନ୍, ଯେନ୍ ଯେନ୍ ଜାଗାରେ ରଖିଥିନି, ହେ ଜାଗାରେ ସବେ ଖାଇ ସାରିଲେନ, ଖାଲି ଆଜ୍ଞା ଆଉ ମୁଇଁ ଥିଲୁ, ତାହାକୁ ଅଟକିଥିନି, ମିଶିକରି ଖାଇମୁ ବୋଲି। କେତେ ଦିନ ବାଦରେ ଆଇଛନ୍ ବେଲେ କିନି ମିଶିକରି ଟିକେ ଖାଇଲେ ଭଲ୍ ଲାଗ୍ସି। ଆଉ ଖାଇ ପିଇ ଆମେ ଦେଲୁ। ଆଉ ଏଇଟା ଦେଖୁନ୍, ମୁଇଁ ତାପରେ କିନି ମୋର୍ ମେକଅପ୍ ହେଇଦେନି, ଯେନ୍ଟା କି ସିନ୍ଦୁର ଟିକେ ଲଗାବାଟା ଆଉ ଲିପଷ୍ଟିକ୍ ଟିକେ ଲଗାବାଟା। ବାକି ଜିନିଷ୍ ଲଗ କି ନି ଲଗ, ବାକି ଲିପଷ୍ଟିକ୍ ଲଗାବାଟା ପୁରା ଫାଇନାଲ। ବେଲେ ହେତର ଲାଗି। ଆଉ ଏଇଟା କିନି ଖେଲୁଥିଲା ବେଲେ, ଆ ବେଟା ତତେ ଟିକେ ଦେଖେଇଦେମି ବଇନି। ଆଉ ଏଇଟା କିନି ଏକଲା ବିଚରି ଖେଲୁଥିଲା ବେଲେ କିନି ଆନି ପକାଲି। ଆଉ ଦାଁତ ତାର ଦୁଇଟା ହେଇ, ଚାରିଟା ହେଇଗଲାନ, ପୁରା ହସଲେ ଏନ୍ତା ସୁନ୍ଦର ଦିଶୁଛେ ଯେ ଆଉ କହନି ନ, ପୁରା ମସ୍ତ ଦିଶି। ଦେଖ, ଟିକେ ଟିକେ ଦିଶୁଥିବା ବି ବଢିଆ ଦିଶୁଥିଲା। ଆଉ ତାପରେ ଇନୁ ଧରେଇଦେନି ମୁଇଁ, ଆଉ ତାପରେ ଆଇଲି ଆଉ ରନ୍ଧା ବଢା କରମି ବୋଲି। ମୋ ଷ୍ଟାଣ୍ଡକେ କିନି ତଲେ ବସେଇ ଦେଇଥିନି ଖେଲବା ବୋଲି କରି ବେଲେ ମୋ ଷ୍ଟାଣ୍ଡକେ ପୁରା ଘିଚି ଦଉଛି ଯେ, ଘିଚି ଦଉଛି ଯେ କହନି, ମୋବାଇଲ ପଡିଯିବା ରେ ମା, 30,000 ଟଙ୍କା ବେକାର ହେଇଯିବା ନ ମୋର ବଇନି। କାଁ ହେଲେ କହ ତ, ଗ୍ଲାସ୍ ପୁରା ନି ଥାଇ କିନି ମୋଟା ମୁଇଁ କାଢି ଦେଇଥିନି, ମୋଟା ଫାଟି ଯାଇଥିଲା ବେଲେ କିନି ମତେ ଗ୍ଲାସ୍ ଲଗାଲେ ଭଲ୍ ନି ଲାଗୁଥି ବେଲେ ହେତର ମୁଇଁ କାଢି ଦେଇଥିଲି ଯେ, କାଣୁ ଗ୍ଲାସ୍କେ ଖୁଲା ହେଇଯାଇଛେ ବେଲେ ହେତର ଲାଗି। ଆଉ ଇଟା ଦେଖୁନ୍, କାଣା ନୁ ବାହାରି ଯାଇଛନ୍ ପାଟନାଗଡ଼ ଭିତରକେ ଯିବାର୍ ଲାଗି, ବେଲେ ଟାଉନ ଭିତରକେ ଯିବେ। କାଁ କାଣା ବାବୁ ଲେ ପ୍ୟାଣ୍ଟ ସାର୍ଟ ଟିକେ ଆନବେ, ଆଉ ମୋର୍ ମା ଶାଢ଼ୀ ଗୁଟେ କହିଥିଲା ବେଲେ ପଇସା ଦେଇଥିଲା କହ ତ ବେଲେ କିନି ସେଟା ଟିକେ ଆନିଦେବେ ବେଲେ କିନି ଇଟା ଯାଉଛନ୍। ଆଉ ତାକର କେଁ କାଁ କାମ୍ ମାନେ ବି ଥିବା ବେଲେ ହେଥିର ଲାଗି ଇଟା ଯାଉଛନ୍, ବାହାରି ଗଲେନ। ଆଉ ମୁଇଁ କହୁଥିନି ଯେ ଇ ଟାଉନ ଭିତରକେ ଗଲେ ଏତେ ଡିଜାଇନ ଫିଜାଇନ ହେଇକରି ଗଲେ ଯେ କିନି କେଁ ବୋଲୁଥିନି ଯେ ନି ଓ ଜାତି କେଁ ବୋଲୁଥିଲେ। ଆଉ ଆପଣ ମାନଙ୍କର ସାଙ୍ଗେ କିନି ମୁଇଁ ଗୁଟେ କଥାଟେ ସେୟାର କରୁଛେଁ ହେଲା। ଆଉ ଯାହା ଯାହାକେ ଭଲ୍ ଲାଗ୍ବା କିନି ବେଲେ କମେଣ୍ଟରେ ଜଣାବେ ଭଲ୍ ଲାଗଲା କି ଭୁଲ୍ ଲାଗଲା ବଲିକରି। ଆଉ ଆମର୍ ଆଜ୍ଞା କେ କିନି ପୁରା ଏତେ ଟୁକେଲ୍ ଟୁକେଲ୍ ଦେଖିଛନ୍ ଯେ କହନି ନ। ବେଲେ କିନି ବେଶୀ କରି ଘରର୍ଟା ଦେଖ, ତାକର ମାଉସୀର ଝି ହେଲା କି ନାନାର ଝି ହେଲା କି ତାକର ଭାଉଜ କି ବହୁର ତାକର ଝି ବେଲେ ତାକର ବୁହେନ୍ ହେଲା କି ଏନ୍ତା ପୁରା ଯେତେ ତାକର ପୁରା ରିଲେଟିଭ ନି ଅଛନ୍ କେଁ, ବେଲେ ସେମାନଙ୍କର ଟୁକେଲ୍ ମାନଙ୍କୁ ଦେମୁ ବୋଲୁଥିଲେ। ଆଉ ହେଥିର ଲାଗି ବୋଲିକରି କିନି ଇମାନଙ୍କୁ ଟିକେ କିହେ ଭଲ୍ ନି ବଲନ୍। ବେଲେ ମୋର୍ ଝିକେ ସେ ବିହା ହେଇଥିତା, ଆଉ ସେ ବୋଲସି ମୋର୍ ବୁହେନ୍ କେ ବିହା ହେଇଥିତା, ସେ ବୋଲସି ଯେ ମୋର୍ ଭାଞ୍ଜି କେ ବିହା ହେଇଥିତା, ସେ ବୋଲସି ଯେ କିନି ମୋର୍ ମାଉସୀ, କାଣା ଏନ୍ତା ରିଶ୍ତାଦାର ମାନେ ନି ଥିସନ୍ କେଁ, ହେନ୍ତା କରି କରି ଏଖା ଆମର୍ ଆଜ୍ଞା କେ କିନି ଟିକେ ସଭେ ବଁ କରସନ୍। ଆଉ ତାକର୍ ଇଚ୍ଛାରେ ବିହା ହେଇଦେଇଛନ୍ ବେଲେ କିନି ତ ନିକନ ସଭେ ଟିକେ ଟିକେ ବଁ ବଁ କରସନ୍ ପୁରା କହନି ନ। ବେଲେ ହେଥିର ଲାଗି ଆଉ ନିଜର୍ ଇଚ୍ଛାରେ ସିନା ବିହା ହେବେ ଆଉ ସେତାର୍ ଇଚ୍ଛାରେ ଇତାର୍ ଇଚ୍ଛାରେ ବିହା ହେବେ ହେଲେ କେଁ କହ। ବେଲେ ହେଥିର ଲାଗି ବୋଲିକରି କିନି ଆମର୍ ସାଙ୍ଗେ ଟିକେ ସମ୍ପର୍କ ସବକିରର୍ କିନି ପୁରା ସେନ୍ତା ହେଇଯାଏସି। କେଁ ହେଲେ କହ ତ, ତାମାନେ ଟିକେ ଭଲ୍ ଥିଲେ, ହ୍ୟାଣ୍ଡସମ୍ ଥିଲେ କିନି ବେଲେ ସଭେ ଭାବନ୍ ଚାକିରି ଯେହେତୁ କରିଦେଲା ବେଲେ କିନି ନାଇଁ ମୋର୍ ବୁହେନ୍ କେ ବିହା ହେଇଥିତା, ନାଇଁ ସେ ବୋଲବା ନାଇଁ ମୋର୍ ଝି କେ ବିହା ହେଇଥିତା, ନାଇଁ ସେ ଇନୁ ସୁରୁ କରିଛୁଁ, ଇନୁ ସୁରୁ କରିଛୁଁ, ଏନ୍ତା ବୋଲି ବୋଲି କରି କିନି ଏଖା ଆମର୍ କାଣା ନୁ ଘରେ ସାଙ୍ଗେ ଟିକେ ଭଲସେ ସଭେ ଟିକେ ଲିଙ୍କ୍ ବେଲେ କମ୍ ରଖସନ୍, କମ୍ ରଖସନ୍ ବେଲେ ମୁହୁଁ ଫୁଲା କାନ୍ ଫୁଲା କରସନ୍। ବେଲେ ଯାହାର ଲାଇଫରେ ଭାଇ ସେ ସିନା ଖୁସି, ବେଲେ ହେତର ଲାଗି ହେନ୍ତା ଭାବସନ୍, କେଜାନି କାଣା ଭାବସନ୍ ବି ଯେ। ଆଉ ଇଥିରେ କିନି ମୁଇଁ ପୁରା ଗରମ ଗରମ ଖାଏମୁ ବୋଲିକରି କିନି ପୁରା ସୁସ୍ତା ରାନ୍ଧଲି। ଆଉ ଏଇଟା ଦେଖୁନ୍, ସବୁ ରନ୍ଧା ବଢା ସରଲା ପରେ କିନି କାରଣ ଏଇଟା ଆନିକରି ବାବୁ ବସେଇ ଦେଇଥିଲା ମୋର୍ ପିଠ ଉପରେ ବେଲେ କିନି ଏଟା ପ୍ୟାଣ୍ଟ ନି ପିନ୍ଧିଛେ, ସେତାକି ମୋର୍ କପିରାଇଟ୍ ଦେଇଦେବା ନରେ ଭେ ବଇନି ବେଲେ କିନି କିଛି ନି ହଏ ବଏଲା। ଆଉ ଏଇଟା ଝାଡୁ ଫାଡୁ ମାରିଦେଲି। ଆଉ ଏଇଟା ମତେ ଜବରଦସ୍ତି ନଉଥିଲା ବାବୁ ଯେ କିନି କାଣାନୁ ତାର୍ ପ୍ୟାଣ୍ଟ ସିଲେଇଛେ କିନି ସେ ଆମର୍ ଘର ପଡୋଶୀ ଘରନ ବେଲେ କିନି, ବେଲେ ଆମର୍ ଗାଁର କହ ତ ସେମାନେ, ବେଲେ ହେତା ନ ଯେ ନି ସିଲେଇ ଦେଇ ଜବରଦସ୍ତି ନେଲା, ଜବରଦସ୍ତି ମତେ ପୁରା ଘିଚତେଲ୍ ନେଇଛେ। ଆଉ ଇନୁ ବାବୁ ନିନି ଗାଧା ପାଧା ସବୁ ସରିଗଲାନ। ଆଉ ମୁଇଁ ଇନୁ ବାବୁକେ ଖୁଆବାର୍ ଲାଗି କେତେ ପୁରା ସେଟା କରୁଛେଁ ଯେ ଦେଖୁନ୍ କହନି ନ। ଯେତେ ଦିନୁ ଦିନକେ ବଡ ହଉଛେ କିନି ହେତେ ପୁରା ଦୁଷ୍ଟ ହଉଛେ ଆଉ କିନି କଥା ମାନବାର୍ ନି। ଦେଖ, ଖାଇବାର୍ ଲାଗି ମୁଇଁ କେତେ ବୁଆ ଧନ ବୋଲିକରି ଇଟା ଭୁର୍ତାମି ବେଲେ ବି ନି ମାନେ। ଆଉ ଇ ଚିପ୍ସ ଗୁଟେ ନି ନେଇ ଯାତାନ ଯେନ୍ତା ପୁରା ଦୌଡ଼େ ଦୌଡ଼େ ଦୁଇ ମାମୁ ଭଞ୍ଜା ପୁରା ମାର୍ ଲାଗିଛନ୍ ଆରୁ ପୁରା ରିସ୍ମି ହେଇଯାଉଛେ। ଆଉ ହେନୁ ଦେଖୁନ୍ ନିନି କେନ୍ତା ପୁରା ଭାବେ ପୁରା ଶାନ୍ତିରେ ବସିଛେ ଯେ। ଆଉ ଆଜ୍ଞା କାଣା ଫୋନ୍ ଆସୁଥିଲା ବେଲେ କିନି ଫୋନ୍ ଦେଖୁଥିଲେ। ଆଉ ପଲେଇ ଆସଲେ ନ କହ ତ ଟାଉନ ଇଟା କେତେ ଦୂର ହେଲେ କହ, ଟାଉନ ଭିତରକେ ଯାଇଥିଲେ ବେଲେ କିନି ପ୍ୟାଣ୍ଟ ସାର୍ଟ ଆନବାର୍ ଲାଗି ମତେ ଫୋନ୍ କରିଥିଲେ ମାର୍ ଲାଗି ଶାଢ଼ୀ ଲାଗି। ଆଉ ବେଲେ ହେଟା ଥିଲା କଥା। ଆଉ ଏନ୍ତା ପୁରା ମତେ ଦେଖୁଛ ମୁଇଁ କେନ୍ତା କାମ କରୁଛେଁ, କେନ୍ତା ଦୁଇ ଛୁଆକେ ସମ୍ଭଲଉଛେଁ ବୋଲିକରି ତାମାନେ ଏଇଥିଲେ ଯେ କିନି ମୁଇଁ ଖାଲି ହେଟା କହିଛେଁ ନା, ଦେଖ କେନ୍ତା କାମ କରୁଛେଁ, ଦେଖ କେନ୍ତା ଦୁଇ ଛୁଆକେ ସକଲୁଛେଁ, କେନ୍ତା ଉତ୍ପାତ ହଉଛନ୍ ଦେଖ, ଖାଲି ମୁଇଁ ଇ କଥା କହିଛେଁ ନ, କହନି ନ ବେଲେ ହେତର ଲାଗି। ଆଉ ଇଟା ପୁରା ଦେଖୁନ୍ କେତେ ପୁରା ରଡ଼ି ଦଉଥିଲା ଯେ ତ କାନ୍ ପୁରା ଫାଟି ଯିବା ନ ବୋଲୁଥିଲି ନ ମୁଇଁ। ହେନ୍ତା ରହେଲା। ତାପରେ ଭର୍ତ୍ତି କରି ଫେର୍ ଖାଇ ପିଇ ଦେସି, ବାକି ଖାଇବାର୍ ପିଇବାର୍ଟା ବେଲେ କିନି ପୁରା ଏକ ନମ୍ବର ଅଛେ, ପୁରା ବଢିଆ ଖାଏସି ଏକା। ମୁଇଁ ଏଥିରେ କମ୍ପ୍ଲେନ୍ ନି କରବାର୍ କି ଯେ ମୋର୍ ବେଟା ନି ଖାଇବାର୍। ବାକି କିନି ଟିକେ ବହୁତ ରକମ୍ କରୁଛି କେନ୍ତା ଯେ ନିନି ଲାଗି ଜଲୁଛେ କି କାଣା ଭାବୁଛେ ଯେ କିନି କିଏ ଜାନି। ବାକି ନିନିକେ ଟିକେ ଜହ ବେଶୀ ଗେଲ କରିଦେବ ତାର୍ ଆଗରେ ବେଲେ କିନି ପୁରା କହନି ନ କେନ୍ତା ଗୁଟେ ଲାଗ୍ସି ନ ତାହାକେ। ବେଲେ ହେଟା ଥିଲା କଥା। ଆଉ ଇଦାଇ ଖୁଏଇ ପିଏଇ କରିକିନି ଆମେ ବି ଖାଇଦେମୁ ନ। ଆପଣମାନଙ୍କ ସାଙ୍ଗେ ମୁଇଁ ଛୋଟେ ଭିଡିଓ ସେୟାର କରିଛେଁ, ଭଲ୍ ଲାଗ୍ବା ବୋଲି ବହୁତ ଆଶା କରୁଛେଁ। ଆଉ ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଆପଣମାନଙ୍କର ଭଲ୍ ପାଇବାର୍ ଲାଗି ବୋଲିକି କିନି ପୁରା କାଣା ନୁ ଭଲ୍ ଠିକ୍ ଅଛେ। ଆଉ ଆପଣମାନଙ୍କର ବହୁତ ଭଲ୍ ପାଇବାର ଦରକାର ଅଛେ, ପ୍ଲିଜ୍ ବହୁତ ସପୋର୍ଟ କରବେ। ଆଉ ତାପରେ କିନି ଇଟା ଦେଖୁନ୍ କାଣା ନୁ ପୁରା କେତେ ରକମ୍ କରୁଛେ ଯେ ତ କହନି ନ ବେଲେ ହେତର ଲାଗି। ଆଉ ଏନ୍ତା କରି ଖାଇ ପିଇ ଦେସୁନ। ଆଉ କିନି ଆଜ୍ଞା ଆସିଛନ୍ ଯେ କିନି ପୁରା ବହୁତ ବଢିଆ ଲାଗୁଛେ, ପୁରା ମୋର୍ ମାଇଣ୍ଡ ଟିକେ ଫ୍ରି ଲାଗୁଛେ। କେଁ ହେଲେ କହ ତ ଛୁଆ ପୁତା ଟିକେ ବେଶୀ ଧରି ଦଉଛନ୍ କିନି ବେଲେ ହେତର ଲାଗି। ଆଉ ବାବୁ ତ ବେଶୀ କରି ପୁରା ବାପା ବାପା ହଉଥିଲା ବେଲେ ଇମାନେ ଏଖା ପୁରା ରହି ନି ପାରିଲେ ନ, ପଲେଇ ଆସିଲେ ନ। ଆଉ କିନି ମୁଇଁ ଭିଡିଓକେ ଇନୁ ଏଣ୍ଡ କରମି ନ, ଆଉ ଦେଖା ହେମା ନେକ୍ସଟ ଭିଡିଓରେ। तब तक के लिए ବାଏ ବାଏ। ଆଉ ଭିଡିଓ ଭଲ୍ ଲାଗବା ବେଲେ ପ୍ଲିଜ୍ ଫେର୍ ଥରେ କହୁଛେଁ, ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ବହୁତ ବହୁତ ଧନ୍ୟବାଦ, ବାଏ।